ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତର୍ପଣ କୁମାର ପ୍ରଧାନ। ରାଜ୍ୟ ମହିଳା ଓ ଶିଶୁ ବିକାଶ ବିଭାଗ ତରଫୁ ସୁଭଦ୍ରା ଯୋଜନାର ମାର୍ଗଦର୍ଶିକା ଜାରି କରାଯାଇଛି। ହିତାଧିକାରୀମାନକୁ ଠିକ୍ ସୂଚନା ଦେବାର ସହେତେ ଆବେଦନ ପ୍ରଣାଳୀକେ ସହଜ କରବାର୍ ଲାଗି ଇ ମାର୍ଗଦର୍ଶିକା ପ୍ରସ୍ତୁତ କରାଯାଇଛି। ସୁଭଦ୍ରା ଯୋଜନା ଆବେଦନ କରବାର୍ ଲାଗି ମହିଳାମାନଙ୍କର ବୟସ 21 କି ତାନୁ ଅଏତ୍କା ଆର୍ 60 ବଛରନୁ କମ୍ ହେଇଥିବାର ଦରକାର। 2024 ମସିହା ଜୁଲାଇ 1 ତାରିଖ ତକ୍ ଯେନ୍ ମହିଳାମାନକୁ 60 ବଛରନୁ କମ୍ ବୟସ ହେଇଥିବା, ସେମାନେ ଚଲତି ଆର୍ଥିକ ବଛରର ସୁଭଦ୍ରା କିସ୍ତି ପାଏବେ। ଯୋଗ୍ୟ ମହିଳାଙ୍କର ନାଁ ଥି ଆଧାର କାର୍ଡ ଥିବାର ସହେତେ ସେମାନଙ୍କର ମୋବାଇଲ ନମ୍ବର ଆଧାର କାର୍ଡ ଥି ଲିଙ୍କ ଥିବାର ଦରକାର ବୋଲି ମାର୍ଗଦର୍ଶିକା ଥି କୁହାଯାଇଛି। ସବୁ ଯୋଗ୍ୟ ମହିଳାଙ୍କୁ ବଛରକ ଦୁଇଟା କିସ୍ତି ଥି 10,000 ଟଙ୍କା ଲେଖା 5 ବଛରେ 50,000 ଟଙ୍କା ଦିଆଯିବା। ଫି ବଛର ପହେଲା କିସ୍ତି ରାଖୀ ପୁନି ଆର୍ 2 ନମ୍ବର କିସ୍ତି ଆନ୍ତର୍ଜାତୀୟ ମହିଳା ଦିବସ ଥି ଦିଆଯିବା ବୋଲି ସୂଚନା ମିଲିଛେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କୁ କେନ୍ଦ୍ର ଇସ୍ପାତ ସଚିବ ସନ୍ଦୀପ ପୌଣ୍ଡ୍ରିକ ଲୋକସେବା ଭବନନୁ ଗଲାକାଲି ଭେଟିଛନ୍। ଇ ସମୟାଥି ରାଜ୍ୟର ଇସ୍ପାତ ଶିଳ୍ପର ବିକାଶ ବାବଦେ ଆଲୋଚନା ହେଇଥିଲା। ଇ ଅବସରେ କେନ୍ଦ୍ର ଇସ୍ପାତ ସଚିବ କହିଥିଲେ ଯେ ରାଉରକେଲା ଷ୍ଟିଲ୍ ପ୍ଲାଣ୍ଟର ସମ୍ପ୍ରସାରଣ କରାଯାଇକରି ଇତାର ଉତ୍ପାଦନ କ୍ଷମତାକେ 4.5 ମିଲିୟନ ଟନ୍ନୁ 9 ମିଲିୟନ ଟନ୍କେ ବଢ଼ାଯିବା। ଏଥିର୍ଲାଗି ରାଜ୍ୟ ସରକାରଙ୍କର ସହଯୋଗ ଦରକାର ବୋଲି ସେ କହିଥିଲେ। ସିଆଡ଼େ ରାଜ୍ୟ ସରକାର ଇ ବାବଦେ ସବୁ ସହଯୋଗ ଯୁଗେଇ ଦେବେ ବୋଲି ମୁଖ୍ୟମନ୍ତ୍ରୀ ପ୍ରତିଶ୍ରୁତି ଦେଇଛନ୍। ମୁଖ୍ୟମନ୍ତ୍ରୀ କହିଛନ୍ ଯେ ରାଉରକେଲାର ଆଇଜିଏଚ୍ ହସ୍ପିଟାଲ ଆର୍ ଅଲଗା ଖଣି ଇଲାକାନ ଭିନ୍ ଭିନ୍ ବିଭାଗୀୟ ପିଏସ୍ୟୁ ତରଫୁ ପରିଚାଲିତ ହେଉଥିବାର ହସ୍ପିଟାଲମାନଙ୍କର ଅତକା ଉନ୍ନତି ହେବାର ଦରକାର ରହିଛେ। ଇଟା ହେଲେ କର୍ମଚାରୀ ଆଉ ସେ ଇଲାକାର ଲୁକେ ଭଲ୍ ସ୍ୱାସ୍ଥ୍ୟ ସେବା ପାଇପାରବେ। ରାଜ୍ୟର ବିଦ୍ୟାଳୟମାନକେ ଉତ୍କର୍ଷ କେନ୍ଦ୍ର ହେବା ବୋଲି ବିଦ୍ୟାଳୟ ଓ ଗଣଶିକ୍ଷା ମନ୍ତ୍ରୀ ନିତ୍ୟାନନ୍ଦ ଗଣ୍ଡ କହିଛନ୍। ବିଧାନସଭାନୁ ବିଭାଗର ଖର୍ଚ୍ଚ ଦାବି ଆଲୋଚନା ସମୟାଥି ମନ୍ତ୍ରୀ କହିଛନ୍ ଯେ ବିଦ୍ୟାଳୟମାନକୁ ଉତ୍କର୍ଷ କେନ୍ଦ୍ର ଥି ରୂପାନ୍ତରିତ କରବାର୍ ଲାଗି କେନ୍ଦ୍ର ସରକାରଙ୍କର ସହଯୋଗ ଥି ରାଜ୍ୟ ସରକାର ଭିନ୍ ଭିନ୍ ପଦକ୍ଷେପ ନେଇଛନ୍। ଜାତୀୟ ଶିକ୍ଷାନୀତି ଆଧାର ଥି ବିଦ୍ୟାଳୟମାନକେ ଗୁଣାତ୍ମକ ଶିକ୍ଷା ପ୍ରଦାନର ପରିବେଶ ସୃଷ୍ଟି କରାଯିବା। ଆଏବା ଦିନେ ରାଜ୍ୟେ 28,439 ଜଣ ଶିକ୍ଷକଙ୍କୁ ନିଯୁକ୍ତି ମିଲବା ବୋଲି ମନ୍ତ୍ରୀ କହିଛନ୍। ରାଜ୍ୟର ଡିଗ୍ରୀ କଲେଜମାନକେ ବହୁତ ଜଲଦି 1500 ଅଧ୍ୟାପକ ନିଯୁକ୍ତି ହେବେ ବୋଲି ଉଚ୍ଚଶିକ୍ଷା ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ କହିଛନ୍। ବିଧାନସଭାନୁ ଉଚ୍ଚଶିକ୍ଷା ବିଭାଗର ଖର୍ଚ୍ଚ ଦାବି ଉପସ୍ଥାପନ କରବାର ଅବସରେ ସେ କହିଛନ୍ ଯେ ମୁଖ୍ୟମନ୍ତ୍ରୀ ମେଧାବୀ ଛାତ୍ର ପ୍ରୋତ୍ସାହନ ଯୋଜନା ଥି ବିଦେଶନ ଥିବାର ବିଶ୍ୱବିଦ୍ୟାଳୟମାନକେ ସ୍ନାତକୋତ୍ତର ଆଉ ଡକ୍ଟରେଟ୍ ପଢ଼ବାର୍ ଲାଗି 30 ଜଣ ଅନୁସୂଚିତ ଜାତି ଆଉ ଜନଜାତି ଛାତ୍ରଛାତ୍ରୀଙ୍କୁ ବଛରକ 100% ମାହାଲିଆ ଛାତ୍ରବୃତ୍ତି ଦିଆଯିବା। ଏଥିଲାଗି ମାର୍ଗଦର୍ଶିକା ତିଆର କରାଯାଇଛେ ବୋଲି ସେ କହିଛନ୍। ସେନ୍ତା ସିମିଲିଗୁଡ଼ା ସହେତେ ଉପାନ୍ତ ଆଉ ସୀମା ଇଲାକାନ 18ଟା ନୂଆ କଲେଜ ଖୁଲବାର୍ ଲାଗି ସରକାର ବ୍ୟବସ୍ଥା କରିଛନ୍। ସାମାଜିକ ସୁରକ୍ଷା ଆଉ ଭିନ୍ନକ୍ଷମ ସଶକ୍ତିକରଣ ବିଭାଗ ତରଫୁ ଗଲାକାଲି ନିଯୁକ୍ତି ଅଭିଯାନ ହେଇଯାଇଛେ। ରାଜ୍ୟ ସ୍ୱତନ୍ତ୍ର ଶିକ୍ଷା ଆଉ ଗବେଷଣା ପ୍ରତିଷ୍ଠାନ ରାଜ୍ୟେ ଭିନ୍ନକ୍ଷମ ଛାତ୍ରଛାତ୍ରୀଙ୍କର ଲାଗି ପହେଲା ଥର ଲାଗି ଇ କାର୍ଯ୍ୟକ୍ରମ ଆୟୋଜନ କରିଥିଲା। ପ୍ରତିଷ୍ଠାନର ସମ୍ମିଳନୀ କକ୍ଷନୁ ହେଇଥିବାର ଇ କାର୍ଯ୍ୟକ୍ରମ ଥି ମୁଖ୍ୟ ଅତିଥି ଭାବେ ବିଭାଗର ନିର୍ଦ୍ଦେଶିକା ନିୟତି ପଟ୍ଟନାୟକ ଯୋଗ ଦେଇକରି ନିଯୁକ୍ତି ଅଭିଯାନ ଥି ସାମିଲ ହେଇଥିବାର ଛାତ୍ରଛାତ୍ରୀଙ୍କୁ ଉତ୍ସାହିତ କରିଥିଲେ। ଇ ଅଭିଯାନ ଆଏବା ବଛରମାନକେ ଜାରି ରହେବା ବୋଲି ଶ୍ରୀମତୀ ପଟ୍ଟନାୟକ କହିଛନ୍। ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓଙ୍କୁ ବିଶ୍ୱ ଖାଦ୍ୟ କାର୍ଯ୍ୟକ୍ରମର ଅଧିକାରୀ ଭାଲେରୀ ଏନ୍ ଗୁଆନେରୀ ଭୁବନେଶ୍ୱରନୁ ଗଲାକାଲି ଭେଟିଛନ୍। ବିଶ୍ୱ ଖାଦ୍ୟ କାର୍ଯ୍ୟକ୍ରମ ଜରିଏ କୃଷି ବିଭାଗ ଥି ହେଉଥିବାର ଭିନ୍ ଭିନ୍ ପ୍ରକଳ୍ପ ଲାଗି କୃଷି ଆଉ କୃଷକ ସଶକ୍ତିକରଣ ବିଭାଗର ଅଧିକାରୀଙ୍କର ସହଯୋଗ ରହୁଥିବାନୁ ଗୁଆନେରୀ କୃତଜ୍ଞତା ଜନେଇଛନ୍। ଇ ଅବସରେ ଉପମୁଖ୍ୟମନ୍ତ୍ରୀ କହିଛନ୍ ଯେ କୃଷି କ୍ଷେତ୍ରନୁ ସହଯୋଗୀ ଅଭିବୃଦ୍ଧି ଆଉ ସ୍ଥିରତାକେ ସୁନିଶ୍ଚିତ କରବାର୍ ଲାଗି ତାଙ୍କର ସରକାର କାମ କରୁଛନ୍। ବ୍ରହ୍ମପୁର ଏମକେସିଜି ମେଡିକାଲ କଲେଜ ଥି ଏମବିବିଏସ୍ ପାଠ୍ୟକ୍ରମ ଲାଗି ନିଟ୍ 2024 ଜରିଏ ଯୋଗ୍ୟ ବିବେଚିତ ହେଇଥିବାର ମାଲକାନଗିରି ଜିଲ୍ଲାର ବଣ୍ଡା ଜନଜାତି ଛାତ୍ର ମଙ୍ଗଳା ମୁଦୁଲିଙ୍କୁ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଲୋକସେବା ଭବନନୁ ଗଲାକାଲି ସମ୍ବର୍ଦ୍ଧିତ କରିଛନ୍। ଫୁଲତୋଡ଼ା ଆର୍ ଉତ୍ତରୀୟ ଦେଇକରି ସମ୍ବର୍ଦ୍ଧିତ କରବାର ସହେତେ ମଙ୍ଗଳାଙ୍କୁ ଗୁଟେ ଲ୍ୟାପଟପ୍ ଉପହାର ଭାବେ ମୁଖ୍ୟମନ୍ତ୍ରୀ ଦେଇଛନ୍। ଶ୍ରୀକ୍ଷେତ୍ର ପୁରୀନୁ ଶ୍ରୀମନ୍ଦିର ପରିଚାଳନା କମିଟିର ବୈଠକ ଆଏଜ୍ ହେବା। ବୈଠକ ଥି ଶ୍ରୀମନ୍ଦିର ଲାଗି ଚଲତି ଆର୍ଥିକ ବଛର 2024-25ର 386 କୋଟି ଟଙ୍କାର ପ୍ରସ୍ତୁତ ହେଇଥିବାର ବଜେଟକେ ଉପସ୍ଥାପିତ କରାଯିବା। ଚଲତି ଖରିଫ ଋତୁ ଥି ଧାନ ବିକବାର ଲାଗି ସମ୍ବଲପୁର ଜିଲ୍ଲାର 59,898 ଜଣ ଚାଷୀ ନାଁ ପଞ୍ଜୀକରଣ କରିଛନ୍। ଗଲା ବଛରନୁ ଇ ବଛର ପଞ୍ଜୀକୃତ ଚାଷୀଙ୍କର ସଂଖ୍ୟା 134 ଜଣ କମିଛେ। ଚଲତି ଖରିଫ ଋତୁ ଥି ଜିଲ୍ଲାର 45ଟା ସମବାୟ ସମିତି ଆର୍ 14ଟା ଏସଏଚଜି ଜରିଏ ଚାଷୀମାନଙ୍କନୁ ଧାନ ସଂଗ୍ରହ ହେବା ବୋଲି ସମବାୟ ବିଭାଗ ତରଫୁ ସୂଚନା ମିଲିଛେ। ପୂର୍ବ କେନ୍ଦ୍ରୀୟ ବଙ୍ଗୋପସାଗରନୁ ସୃଷ୍ଟି ହେଇଥିବାର ଘୂର୍ଣ୍ଣିବଳୟ ଲଘୁଚାପ ଥି ବଦଲିଛେ। ଇତାର ପ୍ରଭାବ ଥି ରାଜ୍ୟର ଭିନ୍ ଭିନ୍ ଜାଗାନୁ ଆଏବା ଶନିବାର ତକ୍ ବର୍ଷା ଲାଗି ରହେବା ବୋଲି ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ଭୁବନେଶ୍ୱର ତରଫୁ ସୂଚନା ମିଲିଛେ। ଆଏଜ୍ କଳାହାଣ୍ଡି, ନୂଆପଡ଼ା, ବରଗଡ଼, ବୌଦ୍ଧ, ସୁବର୍ଣ୍ଣପୁର ସହେତେ 10ଟା ଜିଲ୍ଲାନୁ 7ନୁ 11 ସେଣ୍ଟିମିଟର ତକ୍ ବର୍ଷା ହେବା ବୋଲି ପାଣିପାଗ ବିଭାଗ ତରଫୁ ୟେଲୋ ୱାର୍ଣ୍ଣିଂ ଜାରି କରାଯାଇଛେ। ଏଛିନିର୍ ଆଞ୍ଚଲିକ ଖବର ଏନୁ ଶେଷ ହେଲା। ଆର ବେଲର୍ ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।